ଚାଏର୍ ଲୋକ୍ କାଣା କହେବେ ବୋଲି ନିଜର୍ ସପନାକେ ମାରି ଦେବାର୍ଟା କାଣା ଠିକ୍ ଏ କେଁ? ଜୁହାର, ଜୟ ମା ସମଲେଇ। ମୁଇଁ ଆଜି ଦଶା ଘର୍ ଗୁଟେ ରାନ୍ଧବାର୍ ଲାଗି ଆସିଛେଁ। ବାକି ଇନକେ ଆସଲା ପରେ ଏତ୍କି ତ ମୁଇଁ ଜାନିଗନି, ଆମେ କେତେବେଲେ କେନ୍ ଦୁର୍ଘଟଣାରେ ମରିଯିମା ଯେ ଆମେ ନିଜେ ବି ସୋର୍ ନି ପାଉଁ। କାଣା ତମେ କେବେ ଭାବିଛ, ଆଜି ରାତିରେ ଆମେ ଯେନ୍ ଶୋଉଛୁଁ, କାଲି ସକାଲେ ଉଠମୁ ବୋଲି କିଛି ଗ୍ୟାରେଣ୍ଟି ଅଛି? ଆଜି ଯେନ୍ ସପନା ମାନେ ଆମେ ସଜେଇ କରି ରଖିଛୁଁ, କାଣା ସେ ସପନାକେ ପୂରା କରବାର୍ ଲାଗି ଆରୁ ଗୁଟେ ଦିନ ମିଲବା ଆମକେ? ତ କେନ୍ ଜିନିଷର ଇନ୍ତଜାର କରଛ ମୋର୍ ଭାଇ? ଆଜି ଯଦି ତମେ ଜିଇଁଛ ବେଲେ ଏକ ଏକ ପଲ୍ କେ ଏନ୍ଜୟ କରି ପକ। ଦୁନିଆ କାଣା ଭାବବା, ଚାଏର୍ ଲୋକ୍ କାଣା କହେବେ, ଇ ସବୁ ଜିନିଷ କେ ଇଗ୍ନୋର କର। କେଁ ଯେ କି କାଲି ଯଦି ତୋର୍ ଉପରେ କିଛି ଦୁଃଖ ଆଏଲା ବେଲେ ହେ ଚାଏର୍ ଲୋକ୍ ଏକା ତୋର୍ ସାମନାରେ ଠିଆ ତକ୍ ନି ହୁଅନ୍। ଫିଲହାଲ ତ ରାନ୍ଧି ବାଢ଼ି ଦେନୁ ଆରୁ ଖାନା ପିନା କରି କିନା ଘର୍ ଯିବାର୍ ଲାଗି ବାହାରିଥିନୁ ଆମେ। ଲେକିନ୍ ଆଜି ଖତରନାକ ପାଗ୍ ଗୁଟେ ଉଠେଇଥିଲା ଆଉ ଗୁଟେ ଦରଲା ବର୍ଷା ବି ହେଇଗଲା। ଇହାଦେ ଘର୍ ଆସଲା ପରେ ମାହି ତୋର୍ ହାତର୍ ମ୍ୟାଗି ଖାଇବାକେ ଇଚ୍ଛା ହଉଛେ, ଟିକେ ବନେଇ ଦେ ବଏଲା। ଲେକିନ୍ ଆଜି ଆମର୍ ଫ୍ରିଜ୍ ଖାଲି ଅଛେ, କେଁଥି ଲାଗି ସାମାନ ଆନି ନି ଯିବାର୍ ତାଲି। ଗାଜର ସିମଲା ଟିକେ ଟିକେ ବାଗିର୍ ଥିଲା ଯେ ଧରନି ଆଉ ଯଉଛେଁ ଏବେ ମ୍ୟାଗି ବନାବାର୍ ଲାଗି। ବାକି ତମେ ଯଦି ତମର୍ ଭାଇର୍ ହାତର୍ ମ୍ୟାଗି ଖାଇଲ ବେଲେ ହାତ୍ ସଙ୍ଗେ ସଙ୍ଗେ ଗୋଡ଼ ବି ଚାଟି ପକାବ। ଠିକ୍ ମ୍ୟାଗି ବନି ଏକା ସାରଲା କି ମାହି ସଙ୍ଗେ ଆମର୍ 2 ମିନିଟିଆ ଝଗଡ଼ା ଗୁଟେ ହେଇଗଲା। ତାର୍ ପରେ ପଲେଇ ଆସନ୍ ଆମର୍ ସିଷ୍ଟର ମାନେ ମୋର୍ ସାଙ୍ଗେ ଭେଟବାର୍ ଲାଗି। ଏକ୍ଚୁଆଲି ରେ ଇ ବନି ମାନେ ଆଜି ଆମର୍ ଗାଁ କେ ବରାତି ଆସିଥିଲେ ବେଲେ ଆମର୍ ଘର୍ କେ ବୁଲବାର୍ ଲାଗି ଆସିଥିଲେ। ଆରୁ ଇଆଡ଼େ ଦେଖି ପାରୁଥିବ କେନ୍ତା ବରାତି ଥି ନାଚୁଛନ୍ ଯେ ଧୁରକୁଟେ ପକଉଛନ୍ ପୁରା। ବାକି ତମେ କମେଣ୍ଟ ରେ ଲେଖବାଟା ନି ଭୁଲବ କି ଆଜି ଭିଡିଓ କେନ୍ତା ଲାଗଲା। ଆରୁ ଏନ୍ତା ମଜେଦାର ବ୍ଲଗ ମାନେ ଦେଖବାର୍ ଲାଗି ଫଲୋ କରବାଟା ନି ଭୁଲବ।